ହାଏ ସାଙ୍ଗମାନେ, ପ୍ରେମ ସେ ବୋଲୋ ରାଧେ ରାଧେ। ଆଉ ଗୁଟେ ନୂଆ ଭ୍ଲଗ୍ ଭିଡିଓକେ ଆପଣ ମାନକେ ସ୍ୱାଗତ କରୁଛେଁ। ତ ଏଇଟା ମୁଇଁ ପଲେଇ ଆସିଛେଁ, ଦେଖି ପାରୁଥିବ ଆମର ଧରୁଆଡି ଶୁକ୍ରବାର ବଜାର ଏଇଟା। ସେଠାନେ ଗୁଟେ ବଢ଼ିଆ ଜିନିଷଟେ ଦେଖବାର୍ ଲାଗି ମିଲଲା କି ଅନ୍ଧମାନେ କେନ୍ତା କଲା ତାଙ୍କର ସଂସ୍କୃତିକେ ବଜାୟ ରଖିକିରି ସେମାନେ ନିଜେ ଗାନା ବାଜନା କରୁଛନ୍, ପୁରା ନିଜେ ମାନେ ଗାଇକିରି ନିଜେ ବଜଉଛନ୍। ନି ଦେଖିଲେ କାଁ ହେଲା ଭଜନ ମାନେ। ତ ଦେଖମା ଆଏଜ୍ କେନ୍ତା ବଢ଼ିଆ ବଜଉଛନ୍ ସେମାନେ। ପ୍ରୋଗ୍ରାମ ବି କରସନ୍, 7-8 ହଜାର ଲେଖା ନେସନ୍ ପରେ। ବାର୍ଥଡେ ପାର୍ଟି ହେଲା, ଇ ସବୁ ମାନକେ ଯାଇସନ୍, ଯେ ଯଦି କଣ୍ଟାକ୍ଟ କରି ପାରବ। ସେମାନେ ହଉଛନ୍ ସୁନ୍ଦରଗଡ଼ର। ତ ଦେଖମା କେନ୍ତା ଭଜନ ଗାଉଛନ୍ ସେମାନେ। ହଁ, ସଭେ ଗାୟକାର ହନ୍ ନ। ତୋର୍ ଗୁଡ଼ିକେ ଯିମି ବନି ମା, ତୋର୍ ଗୁଡ଼ିକେ ଯିମି ବନି ମା, ହେଉଛେ ବାଇ, ହେଲେ ହାତେ ପଇସାଟେ ନାଇଁ, ହେଲେ ହାତେ ପଇସାଟେ ନାଇଁ। ତୋ ନା ଧରି ଗୋ ଜଗତ ଜନନୀ, ତୋତେ ସୁଖେ ରଖୁ ମା ଗୋ ମତେ ତୁଇ ମାୟାବିନୀ। ନାଇଁ ଜାନି ତୋର୍ ପୂଜା, ନାଇଁ ଜାନି ପୂଜା ଧଜା, ପତିତେ ମା ଗୋ ତୁଇ ଜଗତ ଜନନୀ। ତୋର୍ ଗୁଡ଼ିକେ ଯିମି ବନି ମା, ତୋର୍ ଗୁଡ଼ିକେ, ତୋର୍ ଗୁଡ଼ିକେ ଯିମି ବନି ମା, ହେଉଛେ ମାଇ। ହେଲେ ହାତେ ପଇସାଟେ ନାଇଁ। ତୋର୍ ଗୁଡ଼ିକେ ଯିମି ବନି ମନ ହେଉଛେ ମାଇ। ହେଲେ ହାତେ ପଇସାଟେ ନାଇଁ, ହେଲେ ହାତେ ପଇସାଟେ ନାଇଁ, ହେଲେ ହାତେ ପଇସାଟେ ନାଇଁ। ଟୋଟାଲ 7000, 8000 ଟଙ୍କା ଭିତରେ। ଜୟ ଜଗନ୍ନାଥ। ହାୟ ରେ କାଏଁ ମୋହନୀ ଲାଗିଛେ, ଓ, ହାୟ ରେ କାଏଁ ମୋହନୀ ଲାଗିଛେ। କଜଲେ କାଲିଆ, ସିନ୍ଦୁରେ କାଲିଆ, କଜଲେ କାଲିଆ। ଦେଇଛୁ ତୁଇ ମା ରାଗି। ଓ କାଁଯେ ଯାଇଛୁ ତୁଇ ମା ରାଗି। ଓ ତୋତେ କିଛି ବୋଲି ମାଗି ନାଇଁ। ଓ ମତେ ଅନାର ବୋଲି ଛାଡ଼ିଦେଲୁ କାଏଁ ଭରା ନଦୀ।